ମା, ତାହାକେ ମୁଡ଼ିଆ ମାରୁଛେଁ ଧୁରୁ। ଯେତେ ଶ୍ରଦ୍ଧା ଥି ଗଢୁଛେ, ସେତେ ବିଦ୍ବିତା ହେଇ କୁରକୁଟି କରି ଚୁପି ବି ଦଉଛେ। ଯେତେ ଶ୍ରଦ୍ଧା ଥି ଗଢୁଛେ, ସେତେ ବିଦ୍ବିତା ହେଇ କୁରକୁଟି କରି ଚୁପି ବି ଦଉଛେ। କାଏଁ ଯେ ଏନ୍ତା କରସି, ତାର୍ କଥା ତାହାକେ ଜନା। କାଏଁ ଯେ ଏନ୍ତା କରସି, ତାର୍ କଥା ତାହାକେ ଜନା। କାର୍ ଦମ୍ ଅଛେ ତାହାକେ ଛେଁକବା, କି କରି ପାରବା ହେଲେ ମନା? କେତେବେଲେ କେନ୍ ଭାବେ କେନ୍ ଥିସି, କେନ୍ ଆଏସି, କେନ୍‌କେ ଯାଏସି, ଆଏଜ୍ ତକ୍ ତ କିହେ ତାର୍ ଅତିପୁଟା ନାଇଁ ପାଇପାରି। କେତେବେଲେ କେନ୍ ଭାବେ କେନ୍ ଥିସି, କେନ୍ ଆଏସି, କେନ୍‌କେ ଯାଏସି, ଆଏଜ୍ ତକ୍ ତ କିହେ ତାର୍ ଅତିପୁଟା ନାଇଁ ପାଇ। ମୁଇଁ ଫେର୍ କାଏଁ ଯେ ଘାଟି ହେମି? ମୁଇଁ ଫେର୍ କାଏଁ ଯେ ଘାଟି ହେମି? ଆକାଶ ଥି ଫୁଟଲା ଫୁଲ୍ ଗୁଟେକେ ହମଡିଡି ହେଇ କାଏଁ ଯେ ପୁଞ୍ଚାବାର୍ ଲାଗି ଛୁଚା ଥି ବଫୁ ଖଟାମି? ଆକାଶ ଥି ଫୁଟଲା ଫୁଲ୍ ଗୁଟେକେ ହମଡିଡି ହେଇ କାଏଁ ଯେ ପୁଞ୍ଚାବାର୍ ଲାଗି ଛୁଚା ଥି ବଫୁ ଖଟାମି? ସେ ଗଢୁଛେ, ସେ ଉଦରଉଛେ। ସେ ଗଢୁଛେ, ସେ ଉଦରଉଛେ, ତାରଟା ତାପନେ ଯାହା କରୁଛେ କରୁ। ତାରଟା ତାପନେ ଯାହା କରୁଛେ କରୁ, ତାର୍ ଟେକିଦେଲା ଜୀବନ ସୁରପେକେ ଜିଉଛେଁ ଆଠି ଆଠି ମୁଇଁ। ତାର୍ ଟେକିଦେଲା ଜୀବନ ସୁରପେକେ ଜିଉଛେଁ ମନ ଭର୍ ତେଲ୍ ଆଠି ଆଠି ମୁଇଁ। ତାହାକେ ମୁଡ଼ିଆ ମାରୁଛେଁ ଧୁରୁ, ଏ ଦେ ତାହାକେ ମୁଡ଼ିଆ ମାରୁଛେଁ ଧୁରୁ, ତାହାକେ ମୁଡ଼ିଆ ମାରୁଛେଁ ଧୁରୁ, ମୁଡ଼ିଆ ମାରୁଛେଁ ଧୁରୁ।